ହେ, ହାଏ ଏଭ୍ରିୱାନ୍, ସମସ୍ତଙ୍କେ ଫେର୍ ଥରେ ମୁଇଁ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆମେ ପଢ଼ୁଥିଲେ କାଣା? ଫାଉଣ୍ଡେସନ୍ କ୍ଲାସ୍, କାହାରଟା? ଇଂଲିଶ ଗ୍ରାମାରର। ହେଲା, ତ ଆମେ କାଣା ପଢ଼ିଥିନା? ଏଇଟ୍ ପାର୍ଟସ୍ ଅଫ୍ ସ୍ପିଚ୍। ଆଉ ତାରପରେ ଆମେ କାଣା, କେନ୍ କେନ୍ ନାଉନ୍ ଥିଲେ ଆଉ ସେ ନାଉନ୍ର ଟାଇପ୍ସ କାଣା ଥିଲା, ଆମେ ପଢ଼ି ସାରିଥିନା। ହେଲା, କାଣା ଥିଲା ଆମର କି proper noun, proper noun, then common noun, then material noun, ତାରପରେ ଫୋର୍ଥରେ ଆମେ କାଣା ପଢ଼ିଥିନା? Abstract noun. ଆଉ ଫିଫ୍ଥରେ ଆମେ ପଢ଼ିଥିନା କାଣା? Collective noun. Collective noun. ତ ଇଟା ଆମର ଥିଲା, ଆମେ ମେଜରଲି ଡିଭାଇଡେଡ଼ କରିଥିଲେ କାହାକେ? ନାଉନ୍କେ। କି ଆମେ ଭାଗ ଭାଗ କରିଥିନା କାଣା? ନାଉନ୍ ବୋଇଲେ କାଣା, ଆଉ ନାଉନ୍ ଯେନ୍ ୱାର୍ଡ଼ ଅଛେ, ଯେନ୍ ଶବ୍ଦ ଅଛେ, ସେଟା ତାର୍ କାଇଣ୍ଡସ୍ କାଣା, ଅର୍ଥାତ୍ କାଇଣ୍ଡସ୍ ଅଫ୍ ନାଉନ୍। କେନ୍ କେନ୍ ପ୍ରକାର ତାର୍ ମାନେ ନାଉନ୍ ଥିସି, କେନ୍ କେନ୍ ପ୍ରକାର ଆମର ନେମିଂ ୱାର୍ଡ଼ ଥିସି, ଇଟା ଆମେ ପଢ଼ିଥିଲା। ଆଉ ତାରୁ ଫେର୍ ଆମେ କାଣା ଦେଖିଥିନା କି ନାଉନ୍କେ କେନ୍ତା କରି ଆମେ ଆଉ ଫେର୍ ଭାଗ ଭାଗ ହିସାବ କରି କରି ଆମେ ପଢ଼ିଥିନା। କେନ୍ତା ଆମେ ଫେର୍ ବାଣ୍ଟିଥିନା ଯେ ଗୁଟେ ପଢ଼ିଥିନା ଆମେ କାଣା? କାଉଣ୍ଟେବୁଲ୍ ନାଉନ୍। ଆଉ ଗୁଟେ ପଢ଼ିଥିନା କାଣା? ଅନକାଉଣ୍ଟେବୁଲ୍ ନାଉନ୍। ଅନକାଉଣ୍ଟେବୁଲ୍ ନାଉନ୍। ଠିକ୍ ଅଛେ, ତ ଇଟା ଆମେ ପଢ଼ିଥିନା। ଯେନ୍ଟା କାଉଣ୍ଟେବୁଲ୍ ନାଉନ୍ ଆନ୍, ତାହାକେ ଆମେ କାଣା କର୍ମା? ଗଣି ପାର୍ମା, ଅର୍ଥାତ୍ 1, 2, 3 କରି କରି ଆମେ ଗଣି ପାରସୁଁ। ତ ସେଟାକେ ଆମେ କାଣା କାଉଣ୍ଟ କରି ପାରସୁଁ। ତ ସେ ସବୁ ନାଉନ୍କେ ଆମେ କାଣା କହୁଥିନା? କାଉଣ୍ଟେବୁଲ୍ ନାଉନ୍ ବୋଲି। ତ ଯେନ୍ଟା ଗନି ହେସି ଆଉ 1, 2, 3 କରି ହେସି, ତ ତାହାକେ ଆମେ କାଣା ସିଙ୍ଗୁଲାର ନାଉନ୍ ବୋଲି କହେସୁଁ। ସିଙ୍ଗୁଲାର ନାଉନ୍ ହେଲା। ଆଉ ଯଦି ଅତକା ଯେନ୍ଟା ଗନି ହଉଛେ ବେଲେ ତାହାକେ ସିଙ୍ଗୁଲାର ନାଉନ୍ କହେମା, ବେଶୀ ଥିବା ବେଲେ ଫିର୍ କାଣା କହେସୁଁ? Plural noun. ଇଟା ଆମେ ପଢ଼ିଥିଲା। ଆଉ ଯେନ୍ଟା ଅନକାଉଣ୍ଟେବୁଲ୍ ନାଉନ୍ ଏ, ସେ ନାଉନ୍ଟା ଆମେ କାଣା ଇମାନକେ ହେଲା, we କାଣ୍ଟ କାଉଣ୍ଟ, ଆମେ ଏମାନକେ ଗନି ନି ପାରୁ। ହେଲା, ଯେନ୍ତା ୱାଟର ମୁଇଁ ବତେଇଥିଲି, ୱାଟର ବତେଇଥିଲି, ମିଲ୍କ ବତେଇଥିଲି, ୱାଟର, ମିଲ୍କ, ହେଲା। ତ ଇ ଯେନ୍ ଶବ୍ଦ ମାନେ ଅଛେ, ଇମାନକେ କେଭେ କାଉଣ୍ଟିଂ କରି ନି ହୁଏ, ଠିକ୍ ଅଛେ। ରାଇସ୍, ଇମାନକେ କେଭେ କାଉଣ୍ଟିଂ କରି ନି ହୁଏ। ବଟ୍ ଇମାନଙ୍କର ଯେନ୍ ମାତ୍ରା ଅଛେ, ଇ ମାତ୍ରାକେ ଆମେ କେନ୍ତା ଜାନମା? ଇଟାକେ ଲିଟର ହିସାବେ ଜାନସୁଁ। କେନ୍ତା? ଲିଟର ହିସାବେ ଏକ୍ସପ୍ରେସ୍ କରସୁଁ, 1 ଲିଟର, 2 ଲିଟର, 3 ଲିଟର। କାହାକେ? ୱାଟରକେ। ମିଲ୍କକେ ବି ଲିଟର ହିସାବେ କରସୁଁ। ରାଇସ୍କେ କେନ୍ତା କର୍ମା? ତାର୍ ଛୋଟ୍ ଛୋଟ୍ ଯେନ୍ ଦାନା ଥିବା, ତାହାକେ ଆମେ ପିସ୍ ଅଫ୍ କହିପାରମା। ହେଲା, two piece of, three piece of rice ବୋଲିକରି ଆମେ କହିପାରମା। ତ ପିସ୍ରେ ଆମେ କହିପାରମା, ବଟ୍ ଇମାନକେ କେଭେ ଫୋର୍ସଫୁଲି ଆମେ ପ୍ଲୁରାଲ୍ କରି ନି ପାରୁ। ଯଦି ବି ଆମେ କର୍ମା, ତ ହେତେବେଲେ ୱାଟରର ମିନିଂ ଅଲଗା ପଲାବା, ମିଲ୍କର ମିନିଂ ଅଲଗା ପଲାବା, ରାଇସ୍ର ମିନିଂ ଅଲଗା ପଲାବା। ସେଟା ବି ମୁଇଁ କହିଥିନି, ଯେନ୍ତା କାହାକେ ଆମେ ସର୍ଭ କରୁଛୁଁ, ଅର୍ଥାତ୍ କାହାକେ ଆମେ ଗୁଟେ ଜିନିଷଟେ ମାଗୁଛୁଁ କି ଦଉଛୁଁ। ଇ ପେନ୍ ଭାବି ଦିଅ, ଦୁଇଟା ବୋତଲ ଅଛି, ମତେ ପେନ୍ ଦୁଇ ବୋତଲ ମାଗୁଛେଁ, ଗୁଟେ ଟେବୁଲରେ ମୋର୍ ସାଙ୍ଗ ମୁଇଁ ବସିଛୁଁ। ତ ହେ ଜାଗାନ ମୁଇଁ କହିପାରମି କି ଗିଭ୍ the two water. ହେଲା, ତ ହେ ଜାଗାନ ଟୁ ୱାଟର ଜାଗାନ ମୁଇଁ ଟୁ ୱାଟର ଏସ୍ କରିପାରମି, ତ ଟୁ ୱାଟର୍ସ କରିପାରମି। ବଟ୍ ଇ ଜାଗାନ ୱାଟର ବୋଲେ ପାନି ନି ଯାଏ, ଇ ଜାଗାନ ଆମକେ ପାନି ବୋତଲକେ ବୁଝାବା। କାଣା? ପାନି ବୋତଲକେ ବୁଝାବା। ତ ଇଟା ଆମେ ପଢ଼ିଥିଲେ। ତାରପରେ ଇଟା ଆମର ଯେନ୍ ନାଉନ୍ ସରଲା ପରେ ଆମେ କାଣା କହିଥିନି କି ଆମେ ଯେନ୍ ନାଉନ୍ଟା ସିଙ୍ଗୁଲାର ଅଛି, ହେଲା, ସିଙ୍ଗୁଲାର ନାଉନ୍ ଅଛି ଆଉ ପ୍ଲୁରାଲ ନାଉନ୍ ଅଛି, ଇଟା ଆମେ ଜାନିଛୁଁ। ତ ଯେତେବେଲେ ଅନକାଉଣ୍ଟେବଲ୍ ଆମେ ପଢ଼ନା, ତ ଇ ଯେନ୍ ନାଉନ୍ଟା ଆସଲା, କାଣା? ଇ ଯେନ୍ ୱାଟରଟା ଆସଲା, ମିଲ୍କଟା ଆସଲା, ରାଇସ୍ ଆଏଲା, ଇ ମାନେ ସବୁବେଲେ କାଣା ଅନ୍? ସିଙ୍ଗୁଲାର ଫର୍ମରେ ଅଛନ୍। କେନ୍ଥିରେ ଅଛନ୍? ସିଙ୍ଗୁଲାର ଫର୍ମ, ହେଲା। ସିଙ୍ଗୁଲାର ନାଉନ୍ ତ କହି ନି ପାରୁ ଇମାନକେ, ବଟ୍ ଇମାନକେ କାଣା ଆମେ କହେମା? ସିଙ୍ଗୁଲାର ଫର୍ମରେ ଅଛନ୍ କହେମା, ହେଲା। କାହାକେ ଆମେ ସିଙ୍ଗୁଲାର କହେମା? ଯାହାର ସିଙ୍ଗୁଲାର ପ୍ଲୁରାଲ କରି ହେବା, ତାହାକେ ଆମେ ସିଙ୍ଗୁଲାର କିମ୍ବା ପ୍ଲୁରାଲ ନାଉନ୍ କହେମା। ଲେକିନ୍ ଇଠି ଯେନ୍ ଅଛି WATER, ଇଟାକେ ଆମେ କାଣା କହେମା? ସିଙ୍ଗୁଲାର ଫର୍ମରେ ଅଛି କହେମା। ମିଲ୍କ ବି କାଣା? ସିଙ୍ଗୁଲାର ଫର୍ମ। ରାଇସ୍ ବି ଆମର କାଣା? ସିଙ୍ଗୁଲାର ଫର୍ମରେ ଅଛି ବୋଲି କହେମା, ହେଲା। ତ ଇମାନଙ୍କର ଆମେ କେବେ ସିଙ୍ଗୁଲାର କି ପ୍ଲୁରାଲ କରି ନି ପାରୁ। ତ ଯାହାକେ ଆମେ ସିଙ୍ଗୁଲାର ଆଉ ପ୍ଲୁରାଲ କରିପାରସୁଁ, ତାର ବାବଦରେ ମୁଇଁ କ୍ଲାସ୍ ଆନିକରି ଆସ୍ମି କି ଆମେ କେନ୍ତେଇ କରି ନାଉନ୍କେ ଆଉ ଗୋଟେ ସିଙ୍ଗୁଲାର ନାଉନ୍କେ ଗୋଟେ ପ୍ଲୁରାଲ ନାଉନ୍ କର୍ମା, ହେଲା। କେନ୍ତା କର୍ମା? ସିଙ୍ଗୁଲାର ନାଉନ୍କେ ଗୋଟେ ପ୍ଲୁରାଲ ନାଉନ୍ କର୍ମା ବୋଲିକରି ମୁଇଁ କହିଥିଲି। ତ ଆଜି ଆମେ ହେଟା ପଢ଼୍ମା, କାଣା? ତାର୍ ସବୁ ରୁଲ୍ସ ମାନେ, ହେଲା, ରୁଲ୍ସ ମାନେ, ନିୟମ ମାନେ, ହେଲା, କି ଆମେ କେନ୍ ହିସାବେ କାଣା କାଣା ଦେଖିକରି ଆମେ କାଣା କରସୁଁ, ସିଙ୍ଗୁଲାରକେ ପ୍ଲୁରାଲ ନାଉନ୍ କରସୁଁ, ସେଟା ଆଜି ଆମେ ପଢ଼୍ମା। ଠିକ୍ ଅଛେ। ତ ଇଟା ଓଭରଅଲ୍ ଗୁଟେ ରିକେପ୍ ଥିଲା ଆମର୍ ଫାର୍ଷ୍ଟ ଭିଡ଼ିଓର। ତ ଏବେ ଚାଲ ଷ୍ଟାର୍ଟ କର୍ମା। ଠିକ୍ ଅଛେ। ତ ଯେତେବେଲେ ବି ଆମେ ଗୁଟେ ନାଉନ୍ ବାବଦରେ ପଢ଼ୁଛୁଁ, ହେଲା, ତ ତାର୍ ନାଁଟା ଆମେ ଲେଖୁଛୁଁ। ଯେତେବେଲେ ଆମେ ନାଁଟା ଲେଖୁଛୁଁ ରେଣ୍ଡମଲି, ତାର୍ ବିଭିନ୍ନ ପ୍ରକାରେ ତାର୍ ସ୍ପେଲିଂଟା ରହୁଛେ। ଅର୍ଥାତ୍ ଗୁଟେ ୱାର୍ଡ଼ଟେ ବନବାର୍ ଲାଗି ଯେନ୍ ଯେନ୍ ଲେଟର୍ ଲାଗୁଛେ, ସେଟା ଅଲଗା ଅଲଗା ହିସାବରେ ଲାଗୁଛେ। ସବୁଥି କେନ୍ଥି ସିମିଲାର ରହୁଛେ, କେନ୍ଥି ସିମିଲାର ନି ରହେବାର୍, ଆଉ କେନ୍ଥି ଅଲଗା ହିସାବେ ଛିଡୁଛେ ତ ଆଉ କେନ୍ଥି ଅଲଗା ହିସାବେ ଛିଡୁଛେ। ଯେନ୍ତା କି ଫାର୍ଷ୍ଟ ମୁଇଁ ଇରେଜ୍ କରିଦିଏଁ, ଦେଖମା ଆମେ। ଆମେ ତ ନାଉନ୍ ବେଲେ ଜାନ୍ନା କି ନେମିଂ ୱାର୍ଡ଼ ବୋଲିକରି। ତ କେନ୍ସି ବି ଗୁଟେ ନେମିଂ ୱାର୍ଡ଼ ଆମେ ନେମା, ଯେନ୍ଟା କାଉଣ୍ଟେବୁଲ୍ ହେଇଥିବା, ହେଲା, କାଉଣ୍ଟେବୁଲ୍ ହେଇଥିବା, ତବ୍ ତ ଆମେ ତାକେ ସିଙ୍ଗୁଲାର ପ୍ଲୁରାଲ କରିପାରମା। ଆଉ ଯଦି ଯେନ୍ଟା କାଉଣ୍ଟେବୁଲ୍ ନି ହେଇଥିବା, ଅନକାଉଣ୍ଟେବୁଲ୍ ବାଲାକେ ନେମା ବୋଲେ ତାର୍ ତ ସିଙ୍ଗୁଲାର ବନି ହିଁ ନି ପାରେ, ଏଇ ପ୍ଲୁରାଲ ବନି ହିଁ ନି ପାରେ। ତ ଆମେ ସେନ୍ତା ପ୍ରକାର ୱାର୍ଡ଼କେ ନି ନଉ। ତ ଏକ୍ଜାମ୍ପଲ୍ରେ ଦେଖ, ଯେନ୍ତା ମୁଇଁ ଗୁଟେ ବକ୍ସ କହେଲି, ବକ୍ସ, ପେନ୍, ହ୍ୱାଇଟ୍ ବୋର୍ଡ଼, ତାରପରେ କପି, ମୋବାଇଲ, ଟେପ୍, ହେଲା, ଦେନ୍ ଲ୍ୟାପଟପ୍। ଆମେ ସବୁ ଜିନିଷ୍ ପତ୍ର ସବୁ ନାଁ ହିଁ ଏଇଟା, ସ୍ପିକର, ହେଲା, ତାପରେ ଫ୍ୟାନ୍, ଲାଇଟ୍, ଲାଇଟ୍, ହେଲା, ତାପରେ ମ୍ୟାପ୍, ମ୍ୟାପ୍ ହେଲେ ମାନଚିତ୍ର, ହେଲା, ବୁକ୍, ଚାର୍ଜର। ତ ଇ ଯେନ୍ ହେଲା, ତାରପରେ କାଉ, ହେଲା, କାଉ, ସେଲ୍ଫ, ୱିଶ୍, ଇଟା ମାନେ ଆମେ କାଣା ଅନ୍? ଇଟା ମାନେ ସବୁ ଗୁଟେ ଗୁଟେ କାଣା ଅନ୍? ନାଉନ୍ ଆନ୍। କାଣା ଅନ୍? ନାଉନ୍ ଆନ୍। ଅର୍ଥାତ୍ ଆମେ ଇଟା ଗୁଟେ ଗୁଟେ ନେମିଂ ୱାର୍ଡ଼ ବୋଲିକରି ଜାନିଛୁଁ, ହେଲା। Box, pen, white board, copy, mobile, ହେଲା, tape, laptop, speaker, fan, light, map, book, charger, ଇ ସବୁ ଗୁଟେ ଗୁଟେ କାଣା ଅନ୍? ଗୁଟେ ନେମିଂ ୱାର୍ଡ଼ ଅନ୍, ଅର୍ଥାତ୍ ଇମାନେ ସବୁ ନାଉନ୍ ଅନ୍। ତ ବକ୍ସକେ ଆମେ ଏକ, ଦୁଇ, ତିନି ଭାବି ତ ଗୁଟେ ଜାଗାନ ଗୁଟେ ବକ୍ସ ଅଛି, ହେଲା। ଦେଖ, ଗୁଟେ ଜାଗାନ ଗୁଟେ ବକ୍ସ ଅଛି, ଫିର୍ ଗୁଟେ ଜାଗାନ ଫିର୍ ଗୁଟେ ବକ୍ସ ଅଛି, ଫିର୍ ଗୁଟେ ଜାଗାନ ବକ୍ସ ଅଛି, ଫିର୍ ଗୁଟେ ଜାଗାନ ବକ୍ସ ଅଛି। ତ ବକ୍ସକେ ଆମେ 1, 2, 3, 4, ହେଲା, ତ କରି କରି ଆମେ ଗନି ପାରୁଛୁଁ। ତ ତାର ସିଙ୍ଗୁଲାର ହେଇପାରବା। ଆଉ ମୁଇଁ ପହଲାନୁ କାଣା କହିଛେଁ, ମୁଇଁ କାଉଣ୍ଟେବୁଲ୍ ନାଉନ୍ ନେଇଛେଁ, ଅର୍ଥାତ୍ ଯେନ୍ଟା ଆମେ ଗନି ପାରମା। ତ ଆମେ ଯଦି ଏଇଟା ଗନି ପାରମା, ତ ଜଣେ ଭାବି ଏଇଟା ଗୁଟେ ପିଲାଟେ ଅଛି କି ସେ କହେଲା କି "I have a box." ତ ଇଟା କାଣା ହେଲା କି ମୋର୍ ପାଖେ ଗୁଟେ ବକ୍ସ ଅଛି। ଲେକିନ୍ ଏନ୍ତା ପିଲାମାନେ ଅଛନ୍ ଯେନ୍ମାନେ ଦୁଇଟା ବକ୍ସ ରଖିଛନ୍। ଭାବିଛ ଯେ କହେଲା ସେଟା, ସେ କଥାକେ କି କାଁ ବୋଇଲା କି "I have two box." ଯଦି ଏନ୍ତା କହେବା ବୋଇଲେ ଇ ଜାଗାନ ଗୁଟେ ବୁଝାବା, ଇନ ତ ଗୁଟେ ବୁଝଉଛେ, ହେଲା, କାରଣ ଇଟା ସିଙ୍ଗଲ୍ ୟୁନିଟ୍ ଲାଗି ଆମେ ଏ ଲଗାସୁଁ। ଆଉ ବକ୍ସ, ଖାଲି ବକ୍ସ ଯଦି କହେମି ବୋଇଲେ ଗୁଟେ ବକ୍ସକେ ବୁଝାବା। ତ ଯଦି ଆମର୍ ସାଙ୍ଗଟେ ଅଛି ଯିଏ କି ଦୁଇଟା ବାକ୍ସ ଅଛି, ଲେକିନ୍ ସେ ବିଚରେ କାଣା କରବା? ଫିର୍ ଦୁଇଟା ବାକ୍ସ ବନାବା ବୋଇଲେ ଟୁ ଲଗେଇଦେଲେ ତ ଦୁଇଟା ବାକ୍ସ ନି ହୁଏନି। ତ ସେ ଫିର୍ କାଣା କରବା? ସେ କାଣା କରବା? ବକ୍ସ, ଗୁଟେ ବକ୍ସକେ ଦୁଇଟା ବାକ୍ସ ବନାବା, ଅର୍ଥାତ୍ ବକ୍ସକେ ଆମେ କାଣା କର୍ମା? ବକ୍ସେସ୍। ହେଲା, ତ ଇଟା କାଣା ହେଇଯିବା? ବକ୍ସେସ୍। ଦେନ୍ ସେନ୍ତା କହେମା ଆମେ କି "Raj takes a mobile." ରାଜ କାଣା ଗୁଟେ ମୋବାଇଲଟେ ବୋଲେ ନେସି, ଗୁଟେ ମୋବାଇଲଟେ ନେସି। ତ ମୁଇଁ ଦେଖିନି ଯେ ରାଜଟା ଦୁଇଟା ମୋବାଇଲ ନଉଛେ କି ଜହ ବି ନଉଛେ, ବୋଲେ ମୁଇଁ ଇ ଯେନ୍ ମୋବାଇଲ ଅଛେ ଜହ କରବାର ଅଛେ ମତେ, ତ ମୁଇଁ କାଣା କହେମି? ରାଜ ଟେକ୍ସ, ମୁଇଁ ଯଦି ଦୁଇଟା ଦେଖିଛେଁ ତ ଦୁଇ କହେମି, ତିନି କହେଲେ ତିନି କହେମି, ହେଁ, ଆଉ ଜହ ଦେଖିଛେଁ ବୋଲେ ଜହ କହେମି, ବୋଲେ ମୋର୍ କହେମି ମୁଇଁ। ତ ମୁଇଁ ଇନ ଭାବି ତ ଦୁଇଟା ଦେଖିନି, ତ ଟୁ ମୋବାଇଲ। ଯଦି ଟୁ ଲଗେଇଦେଲେ ତ ନି ହେଇପାରେ ନି। ତ ଆମେ ଫିର୍ କାଣା କର୍ମା? ଆମେ ଫିର୍ କାଣା କର୍ମା? ଇ ଯେନ୍ ମୋବାଇଲ ଅଛି, ଇଟାକେ ଆମେ ଫିର୍ କାଣା କର୍ମା? ବହୁବଚନ କର୍ମା। ଅର୍ଥାତ୍ ଇଟା ମୋବାଇଲ ସିଙ୍ଗୁଲାର ନାଉନ୍ରେ ଅଛି। କାଣା? ସିଙ୍ଗୁଲାର ନାଉନ୍। ତ ଆମେ କାଣା କର୍ମା ଏଟାକେ? ମୋବାଇଲ୍ସ। ହେଲା, ତ ଆମେ ଇଟା କର୍ନା। ତ ଇନ ଆମେ ଦେଖନା ଯେ ଏକ୍ସ ସାଙ୍ଗେ ଆମେ ଇନ ଲଗାନା କାଣା? ES। ହେଲା, ଇନ ବି ଆମେ କାଣା? ସିମ୍ପଲି ଏସ୍ ଲଗାନା। ହେଲା, ତାରପରେ ମୁଇଁ ଜଣେକେ I wish ରହ। They gave a wish. ରହ, ସେଣ୍ଟେନ୍ସକେ ଏନ୍ତା ଲେଖୁଁ। They bring fan. ହେଲା, they bring a fan. ସେମାନେ କାଣା କଲେ? ଗୁଟେ ଫ୍ୟାନ୍ ଆନଲେ। କିଏ? ସେମାନେ। ହେଲା, ଇ ଜାଗାନ ଏଟା ସେମାନେ, ବହୁତ ଲୋକ୍ ତାର୍ ମାନେ କାଣା କଲେ, ଦୁଇ ଚାରି ଜଣ ମିଶିକରି ଆମେ ସେମାନେ କହୁଛୁଁ। ତ ଇନ କାଣା, ସେମାନେ କାଣା ଆନଲେ? ଗୁଟେ ଫ୍ୟାନ୍ଟେ ଆନଲେ, ଗୁଟେ ଫ୍ୟାନ୍ଟେ ଆନଲେ। ହେଲା, ଲେକିନ୍ ରାମ ଏକଲା ଥିଲା, ସେ କାଣା କଲା? ଦୁଇଟା ଫ୍ୟାନ୍ ଆନି ପକାଲା। ତ ଆମେ କାଣା କହମା? Ram brings two fan. ଇ ଯେନ୍ ଫ୍ୟାନ୍ଟା କହେନି, ଇ ଜାଗାନ ତ ମୁଇଁ ଗୁଟେ ଆନିଥିନି, ବଟ୍ ଇ ଜାଗାରେ କାଣା ଆନିଛନ୍? ଦୁଇଟା ଫ୍ୟାନ୍ ଆନିଛନ୍। ତ ମୁଇଁ ଇଟାକେ କାଣା କରମି? ହେଁ, ମୁଇଁ ଇଟା କାଣା କରମି ଫିର୍? ମୁଇଁ କାଣା କରମି? ଇନ ଏସ୍ ଲଗାମି। କାଣା କରମି? ଏସ୍ ଲଗାମି। କାହାକେ? ଇ ଫ୍ୟାନ୍ ଜାଗାନ। ତ ଯେତେବେଲେ କ୍ୱାଣ୍ଟିଟିଟା ଗୁଟେ ନାଉନ୍ର, ହେଲା, ଗୁଟେ ନାଉନ୍ର ନମ୍ବର ବଢ଼ୁଛି, ହେଲା, ନମ୍ବର ବଢ଼ୁଛି କି ତାର କ୍ୱାଣ୍ଟିଟି ବଢ଼ୁଛି, ନମ୍ବର ବଢ଼ୁଛି କି କ୍ୱାଣ୍ଟିଟି ବଢ଼ୁଛେ, ବୋଇଲେ ଆମେ କାଣା କର୍ମା? ନାଉନ୍‌କେ ତ ବଡ଼ କରବାର୍ ପଡ଼ବା ନି, କି ଜହ କରବାର୍ ପଡ଼ବା। ତ ଆମେ ହେତେବେଲେ ଫେର୍ କାଣା କରସୁଁ? ସିଙ୍ଗୁଲାର ନାଉନ୍‌କେ କାଣା କରସୁଁ? ଆମେ ପ୍ଲୁରାଲ କରସୁଁ। ହେଲା, ତ ଦେଖ, ସବୁ ଯେ ନାଉନ୍ ମାନେ ଅଛି, ହେଲା, ଇଟା ହେଲା ବକ୍ସେସ୍, ଜହ ଥିଲେ ବକ୍ସେସ୍ କର୍ମା, ପେନ୍‌କେ ପେନ୍ସ କର୍ମା, ହ୍ୱାଇଟ୍ ବୋର୍ଡସ୍, ଏସ୍ ଲଗାମା, କପିରେ କପିଜ୍ କର୍ମା। ଇଟା ଇ ଜାଗାନ କାଣା ହେଇଯିବା? ୱାଇ ଓମିଟ୍ ହେଇକରି IES ଲାଗ୍ବା। ହେଲା, ତ ମୋବାଇଲକେ ଇଟା ମୋବାଇଲ୍ସ ହେ, ଜହ ମୋବାଇଲ। ତାରପରେ ଟେପ୍‌ର ଟେପ୍ସ ଏ, ଲ୍ୟାପଟପ୍‌ର ଲ୍ୟାପଟପ୍ସ ଏ, ସ୍ପିକର ସ୍ପିକର ଏ। ତ ଇ ଯେନ୍ ES, S, IES, ହେଲା, ତାରପରେ ସେଲ୍ଫ କହେନି ମୁଇଁ, ହେଁ, ତ ଇଟା କାଣା ହେଇଯିବା? ସେଲ୍ଫସ୍, VS ହେଲା। ହେଲା, ୱିଶ୍‌ର କାଣା ହେସି? ୱିଶେସ୍। ହେଁ, ତ ଇ ସବୁ ଯେନ୍ ଅଛେ, ଇଟା କେନ୍ କେନ୍ ନିୟମ ହିସାବେ ଆମେ ପଢ଼ସୁଁ, ସେ ନିୟମକେ ଆମେ ଆଜି ଜାନମା। ଠିକ୍ ଅଛେ, ତ ଆମେ ପଢ଼ମା ରୁଲ୍ସ, କାହାରଟା ସିଙ୍ଗୁଲାର ନୁ ପ୍ଲୁରାଲ କରବାର୍ ଲାଗି। ତ ଏନୁ କହେମି ମୁଇଁ କାଣା? Rules for singular noun to plural। ହେଲା, ଆମେ ସିଙ୍ଗୁଲାର ନାଉନ୍‌କେ ପ୍ଲୁରାଲ କରବାର୍ ଲାଗି ଆମେ ପଢ଼ମା। ତ ଫାର୍ଷ୍ଟ ରୁଲ୍ କାଣା ଏ? We add s with noun। ହେଲା, ସିମ୍ପଲି ଆମେ କାଣା କର୍ମା, ଯେତ୍କି ବି ଆମର୍ ନାଉନ୍ ଅଛନ୍, ତାର୍ ସଂଖ୍ୟା ବଢ଼ାବାର୍ ଲାଗି, ତାକେ ତାର୍ ଫର୍ମକେ ଚେଞ୍ଜ କରବାର୍ ଲାଗି ହେଲେ, ଅତକା ଦେଖାବାର୍ ଲାଗି ହେଲେ ଆମେ କାଣା s ଲଗାମା। ଯେନ୍ତା ଡଗ୍‌ର କାଣା ହେବା? ଦୁଇଟା ଡଗ୍ ଥିଲେ, ଏକ ନୁ ଜହ ହେଲେ ବେଲେ ଡଗ୍ସ, s ଲଗେଇଦେନା। କ୍ୟାଟ୍, CAT cat, କାଣା କର୍ମା ଆମେ? CATS, ଆମେ ଲଗାନା କାଣା? S। ହେଲା, ତାରପରେ ବୁକ୍, ଗୁଟେ ବୁକ୍, ତ ଆମେ କାଣା କର୍ମା? ବୁକ୍ସ। ଟ୍ରି, ଲଗାନା ଆମେ କାଣା? ଟ୍ରିଜ୍। ହେଲା, ତ s ଲଗାନା। ହାଉସ୍, ହାଉସେସ୍। ହେଲା, ତ ଆମେ କାଣା କର୍ମା? ଆମର୍ ଫାର୍ଷ୍ଟ ନିୟମ କାଣା ଅଛି କି ଆମେ ସିଧାସଳଖ କାଣା କର୍ମା? ୱାର୍ଡ ଉପରେ s କେ ଆଡ୍ କର୍ମା। S କେ ଇନ ଦେଖ ଆଡ୍ କରାହେଇଛେ, ଯାହାର ଦ୍ୱାରା କ୍ୟାଟ୍‌ର ସଂଖ୍ୟାଟା ଇ ଜାଗାନ ଦୁଇ ହେଇଥାଇପାରେ, ତିନି ହେଇଥାଇପାରେ, ଚାରି ହେଇଥାଇପାରେ। ହେଲା, ତ ସଂଖ୍ୟାଟା ବଢ଼ି ଯାଏସି। ଅର୍ଥାତ୍ ଇଟା ଆମର ହେଲେ କାଣା? ସିଙ୍ଗୁଲାର ନାଉନ୍, ଆଉ ଇଟା ଆମର ହେଲେ କାଣା? ପ୍ଲୁରାଲ ନାଉନ୍। ତାରପରେ ଆମେ ଆସ୍ମା 2 ନମ୍ବର ରୁଲ୍ ନିକି। ଯେତେବେଲେ ଆମେ ଦେଖମା ଯେ ଆମର ଯେନ୍ ନାଉନ୍ ମାନେ ଅଛନ୍, ହେଲା, ଆମର ଯେନ୍ ନାଉନ୍ ମାନେ ଅଛନ୍, ଯେନ୍ ନାଉନ୍ ମାନକର୍ ତାକର୍ ଲାଷ୍ଟ ଅକ୍ଷର ମାନେ CH, SH, Z, SS, ହେଲା, ଥିବା ବେଲେ ଆମେ କାଣା କର୍ମା? ES add କର୍ମା। ରୁଲ୍‌କେ ମୁଇଁ ଲେଖିଦିଏଁ। Noun those are ending with, କେନ୍ଥି ହେସନ୍, ଯେନ୍ଥି ହଉଥିସନ୍, କେନ୍ଥି? S, X, Z, SH or CH। ହେଲା, ଯେନ୍ ନାଉନ୍ ମାନେ S, X, Z, SH ଆଉ CH ରେ ଏଣ୍ଡିଂ ହେସନ୍, ସେ ନାଉନ୍‌ରେ ଆମେ କାଣା କର୍ମା? We should add କାଣା? ES। ଅର୍ଥାତ୍ ଆମେ ସିଙ୍ଗୁଲାର ନାଉନ୍ରୁ ପ୍ଲୁରାଲ କରବାର୍ ଲାଗି ହେଲେ ଆମେ କାଣା କର୍ମା? ES ଲଗାମା। କେନ୍ଥିରେ କର୍ମା? ଯେନ୍ଥିରେ ଆମକେ ଲାଷ୍ଟର ଅକ୍ଷର S, X, Z, SH ଆଉ CH ଥିବା। ହେଲା, ତ କେତେଟା ଏକ୍ଜାମ୍ପଲ୍ ଦେଖୁଁ। ଦେଖ, ବସ୍, ତାର ପ୍ଲୁରାଲ କାଣା ହେଇଯିବା? ବସେସ୍। ବକ୍ସ କାଣା ହେଇଯିବା? ବକ୍ସେସ୍। ବଜ୍, ବଜେସ୍। ଦେନ୍ ଡିଶ୍, ଡିଶେସ୍। ହେଲା, ଖାନାର ତାର ମେନୁ ମାନେ ଥିସି, ଯେନ୍ଟା ଗୁଟେ ଗୁଟେ ଖାନାର ପ୍ରକାରକେ ଡିଶ୍ କହେସନ୍। ତ ଗୁଟେ ପ୍ରକାରକେ ଆମେ ଖାଲି ଗୁଟେ ଡିଶ୍ ବୋଲି କହେମା, ବେଶୀ ପ୍ରକାର ଥିଲେ ଆମେ ଡିଶେସ୍ କହେମା। ହେଲା, ତ ତାରପରେ ଇଟା ହେଲା ଚର୍ଚ୍ଚ, ତ ଇଟା କାଣା ହେଇଯିବା? ଚର୍ଚେସ୍। ତ ଇହାଦେ ଦେଖ, ତମେ S ଦେଖଲ, X ଦେଖଲ, Z ଦେଖଲ, SH ଦେଖଲ ଆଉ CH ଦେଖଲ। ଇ ଯେନ୍ ନାଉନ୍ ମାନକର୍ ଲାଷ୍ଟରେ କାଣା ରହୁଛେ? S ରହୁଛେ, ହେଲା, X ରହୁଛେ, Z ରହୁଛେ, SH ରହୁଛେ ଆଉ CH ରହୁଛେ। ତ ତାହାକେ ଆମେ କେନ୍ ହିସାବେ କାଣା କର୍ମା? ସିମ୍ପଲି ଆମେ କାଣା ଆଡ୍ କର୍ମା? ES। କାହାର ସାଙ୍ଗେ? ତାକର୍ ସାଙ୍ଗେ। କିଛି କାହାକେ କାଟବାର୍ ନାଇଁନ, ଖାଲି ଆମେ ଆଡ୍ କରିଦେମା କାଣା? ES। ଦେଖ, ES ମାନେ ହେଇଛେ। ତ ES କରବାର୍ ଦ୍ୱାରା କାଣା ହେଲା କି ଗୁଟେ ବସ୍ ବେଲେ ଇଟା ଗୁଟେ ନୁ ଅଧିକା ଅଛି, ଗୁଟେ ବକ୍ସ ବେଲେ ଗୁଟେ ନୁ ଅଧିକା ବକ୍ସ ଅଛି। ହେନ୍ତା ଇଟା ଆମର ହେଇଗଲେ କାଣା? ପ୍ଲୁରାଲ ନାଉନ୍, ସିଙ୍ଗୁଲାର ନୁ। ହେଲା, ତ ଆମେ 3 ନମ୍ବର ରୁଲ୍ ଦେଖମା ଇହାଦେ। If the noun ending with vowel plus Y, ହେଲା, କି Y ରେ ଲାଷ୍ଟରେ ଛିଡ଼ବା, ବଟ୍ ତାର ଆଗନୁ କାଣା ଥିବା? ଭାୱେଲ୍ ଥିବା। ହେଲା, ଭାୱେଲ୍ ଥିବା ବେଲେ ଇ ଫର୍ମେଟ୍ରେ, then we will do for plural କାଣା କର୍ମା? ଆଡ୍, କାଣା ଆଡ୍ କର୍ମା? S। କାଣା ଆଡ୍ କର୍ମା? S ଖାଲି। କାଣା ଜାନ୍ନା ଆମେ କି ଇ ଯେନ୍ ଭାୱେଲ୍ ଅଛି, ହେଲା, ଭାୱେଲ୍ ବୋଲେ କାଣା କି A, E, I, O, U, ହେଲା, ଇ ପାଞ୍ଚଟା ଲେଟର୍ ଯଦି Y ର ଆଘନୁ ଯଦି ଥିବା, ହେଲା, ତ ଆମେ କାଣା କର୍ମା? ସେନକା ପ୍ଲୁରାଲ କରବାର୍ ଲାଗି ସେ ୱାର୍ଡ଼କେ S ଲଗାମା। ତ ଆମେ ଚାଲ ଏନ୍ତା ଦେଖିନେମା ତାର ଏକ୍ଜାମ୍ପଲ୍ ଗୁଡ଼ା ଦୁ। ବଏ, ହେଲା, ଟଏ, ବଏ, ଟଏ, ଦେନ୍ ଡେ, ଡେ। ତ ଇନ ଦେଖ, A ଅଛେ, ଇଟା, ସରି, O ଅଛେ, ଇନ ବି ଇଟା O ଅଛେ, A ଅଛେ। ତ ଇଟା ମୁଇଁ ତିନିଟା ନେଇଛେ, ହେଲା। ତ ତମେ I ର ବି ପାଇପାରବ, ହେଲା, U ର ବି ମିଲବା। ତ ହେତେବେଲେ କାଣା କର୍ମା? ଯଦି ତାର ଲାଷ୍ଟରେ ଆମକେ କଣ୍ଡିସନ୍ କାଣା ଅଛେ କି ଆମେ ଇଟା ତ ଭାୱେଲ୍ ପାଏନା ଇଟା, ହେଲା, ଇଟା ତ ଆମେ ଭାୱେଲ୍ ପାଏନା, କାଣା? O ଆଉ A, ଆଉ ଲାଷ୍ଟରେ ଏଣ୍ଡିଂ ହଉଛେ ଇ ନାଉନ୍ଟା କାଣା? Y ରେ। ତ ହେତେବେଲେ ଫିର୍ ଆମେ କାଣା କର୍ମା? ତାର ସିଙ୍ଗୁଲାରକେ ପ୍ଲୁରାଲ କରବାର୍ ଲାଗି କାଣା କର୍ମା? S ଲଗାମା। କାହାର ସହିତ? ଇ ନାଉନ୍ ସହିତ। ତ ଦେଖ କାଣା ହେଇଯିବା? ବଏର ହେଇଯିବା କାଣା? ବଏଜ୍। ଟଏର କାଣା ହେବା? ଟଏଜ୍। ଡେର କାଣା ହେବା? ଡେଜ୍। ତ ଇନ ଆମେ କାଣା ଜାନ୍ନା? ଲାଷ୍ଟରେ Y ଥିବା ଆଉ ଭାୱେଲ୍ ଥିବା ବେଲେ ଆମେ ସିମ୍ପଲି ଏସ୍ ଲଗାମା, ହେଲା। ତ ଇଟା ଆମର ହେଇଗଲେ କାଣା? ଇଟା ସିଙ୍ଗୁଲାର ନାଉନ୍, ଆଉ ଇଟା କାଣା ହେବା? ପ୍ଲୁରାଲ ନାଉନ୍, ହେଲା। ଇତାର ଅପୋଜିଟ୍ ହେ, କାହାର ଅପୋଜିଟ୍ ହେ? ଏବେ ଯେନ୍ ଆମେ 3 ନମ୍ବର ରୁଲ୍ ପଢ଼ନା, ତ if, ହେଲା, if we find, ହେଲା, ଆମେ ଏନ୍ତାଟା ପାଏମା କି a noun ending with କେନ୍ଥି? Y, ହେଲା, Y ରେ ଛିଡ଼ବା and before the letter Y there is a କାଣା? Consonant, then Y changes into କାଣା? I। ଅର୍ଥାତ୍ Y ଟା ଚେଞ୍ଜ ହେଇଯିବା I ରେ and we apply I, sorry, ES, ଠିକ୍ ଅଛି, ES। ତ ଆମେ କାଣା ଲଗାମା? ES ଲଗାମା। ତ ଆମେ କାଣା ବୁଝିଲି? ଭାବି ଦିଅ, ଇଟା ଗୁଟେ ଲେଟର୍ ଏ, ଇଟା ଗୁଟେ ଲେଟର୍ ଏ, ଇଟା ଗୁଟେ ଲେଟର୍ ଏ, ଇଟା ଗୁଟେ ଲେଟର୍ ଏ, ଠିକ୍ ଅଛି। ଲାଷ୍ଟ ଅକ୍ଷର ଆସଲା କାଣା? Y। ଆଉ ଇନ ଗୁଟେ କନସୋନେଣ୍ଟ ହେଲା, ଅର୍ଥାତ୍ ଭାୱେଲ୍ ନି ହେଲା ବେଲେ ଭାବି ଦିଅ ଇନ ଗୁଟେ B ଟେ ହେଲା, B, ଠିକ୍ ଅଛି, B ହେଲା। ତ ଆମେ ଦେଖନା ଯେ ଇଟା ଲାଷ୍ଟ ଲେଟର୍ କାଣା ହେ? Y ହେ, ଆଉ ଲାଷ୍ଟ ଲେଟର୍ର ତାର ଠିକ୍ ସାମନେ କାଣା ଅଛି? ଗୁଟେ କନସୋନେଣ୍ଟ ଲେଟର୍ ଅଛି। ଯଦି କନସୋନେଣ୍ଟ ଲେଟର୍ ହେଲା, ତ ଇଟା କାଣା ହେଇଯିବା? ଇ Y ଟା ହେଲା, ଇ Y ଟା କାଣା? I ରେ କନଭର୍ଟ ହେବା, କାଣା? I ରେ ବଦଲି ଯିବା। ଆଉ କାଣା ହେଇଯିବା? B କେ B ନ ରହେବା। ତ ଲାଷ୍ଟ ଅକ୍ଷର କାଣା? ମୁଇଁ କହିଛେଁ ଏଇଟା କି I ଟା କାଣା ହେବା? ଇ Y ଟା କାଣା ହେବା? I ରେ ବଦଲିବା। ତ I ରେ ବଦଲି ଗଲା ପରେ ଆମେ ଫିର୍ କାଣା ଏଡ୍ କର୍ମା? ES, ଅର୍ଥାତ୍ E ଆଉ S। ତ ହେନ୍ତା କେନ୍ଟା ୱାର୍ଡ଼ ଗୁଟେ ହେବା କହ ତ? B ଆଉ A, ଅର୍ଥାତ୍ ବେବି, ଗୁଟେ ଛୁଆ, ହେଲା। ଇଟା କାଣା? ଗୁଟେ ଛୁଆଟେ। ତାର ନମ୍ବର କେତେ ଅଛି? 1, ହେଲା। ଆଉ ଯେତେବେଲେ ଆମେ ଏଟାକେ BA ଲଗାନା, ତ ଇଟା ହେଇଯିବା କାଣା ଆମର? ବେବିଜ୍। ତ ଇଟା ଏକ ନୁ ଅଧିକା, ତାର ଅର୍ଥ ଇଟା ଗୁଟେ ଆମେ ଏକ୍ଜାମ୍ପଲ୍ ପାଏନା, ବେବି, ସରି, ବେବି, ଇଟା କାଣା ହେଇଯିବା ଆମର? ବେବିଜ୍, ଅର୍ଥାତ୍ ଗୁଟେ ଛୁଆ, ହେଲା, ଆଉ ଗୁଟେ ନୁ ଅଧିକା ଛୁଆକେ ଆମେ କାଣା କର୍ମା? ବେବିଜ୍। ଆଉ ସିମିଲାର ଏକ୍ଜାମ୍ପଲ୍ ମାନେ ନେମା, ଦେଖ। କାଣା ଦେମା? ସିଟି। ସିଟି କାଣା ଯେ ଗୁଟେ ସହରକେ ବୁଝାବା, ହେଲା। ତ ତାର ପ୍ଲୁରାଲ କାଣା ହେଇଯିବା? ମୁଇଁ କହିଥିନି Y ରଟା ବଦଲି କରି କାଣା ହେବା? I, ଆଉ ଆମେ କାଣା ଲଗାମା? ES। ତ ଇଟା କାଣା ହେଇଗଲା? ସିଟିଜ୍। ଦେନ୍ ଷ୍ଟୋରି, ହେଲା, ଗୁଟେ ଷ୍ଟୋରି ଅଛେ, ତ ଆମେ ଏଟାକେ ବହୁବଚନ କରବାର ଅଛେ, ବେଶୀଟା ଷ୍ଟୋରି ଅଛେ, ବେଶୀଟା ଗଳ୍ପ ଅଛେ ବେଲେ, ତ ଆମେ କାଣା କର୍ମା? ଲେଖିଦେନା, Y ଜାଗାନ I ଦେମା, ବସାମା, ଆଉ ଦେନ୍ କାଣା କର୍ମା? E ଆଉ S। ତ ଇନ ତମେ ଦେଖିପାରୁଥିବ କି ଯେତେବେଲେ କେନ୍ସି ବି ନାଉନ୍ ଯାହାର ଲାଷ୍ଟ Y ଥିବା ଆଉ ତାର ଆଘନୁ ଗୁଟେ କନସୋନେଣ୍ଟ ଲାଗିଥିବା, କାଣା? କନସୋନେଣ୍ଟ ଲାଗିଥିବା, ତ ଆମେ ସେ ଜାଗାରେ କାଣା କର୍ମା? Y କେ କନଭର୍ଟ କର୍ମା I ରେ, ଅର୍ଥାତ୍ Y ଟା I ରେ ରିପ୍ଲେସ୍ ହେଇଯିବା, ଆଉ କାଣା ଲଗାମା ଆମେ? ES, ଠିକ୍ ଅଛେ, ଇଟା ES ଲଗାନା ଆମେ। ତ ଏଥିରେ ଆମର କାଣା? ସିଙ୍ଗୁଲାର ନୁ ପ୍ଲୁରାଲ ନାଉନ୍ ବନବା, ଠିକ୍ ଅଛେ। ତ ଇଟା ଆମର ଗଲା ଫୋର୍ଥ ରୁଲ୍। ଦେନ୍ ଆମେ ମୁଭ୍ କର୍ମା ଆମର 5 ନମ୍ବର ରୁଲ୍ ନିକେ, ଠିକ୍। କେନ୍ସି ବି ନାଉନ୍, ଯେନ୍ ନାଉନ୍ ଏଣ୍ଡିଂ କରବା କେନ୍ଥି? ନାଉନ୍ ଏଣ୍ଡିଂ ଇନ୍, ହେଲା, F ଅର୍ କେନ୍ଥି କରବା? FE। ତ ହେ ଜାଗାନ ଆମେ କାଣା କର୍ମା? ଫର୍ ମେନି ନାଉନ୍ସ, ଅର୍ଥାତ୍ ଆମେ ପ୍ଲୁରାଲ କରବାର୍ ଲାଗି କାଣା କର୍ମା? We add, ହେଲା, ଫର୍ ପ୍ଲୁରାଲ we add କାଣା? VES, ହେଲା। ତ ଆମେ କାଣା ଏଡ୍ କର୍ମା? VES। ଠିକ୍ ଅଛେ, VES ଲଗାମା। ଆଉ ଇ ଯେନ୍ F କିମ୍ବା FEଟା ହେଲା, F ଆଉ FEଟା ଚେଞ୍ଜ ହେବା କେନ୍ଥିରେ? VESରେ। ତ ଇ ଜାଗାନ ବାଇ ରିପ୍ଲେସିଂ, ଅର୍ଥାତ୍ ରିପ୍ଲେସ୍ ହେବା ନା, ତ by replacing F and FE, sorry, or ହେଲା, F ଅର୍ FE, ଠିକ୍ ଅଛେ। ଦେଖ, ତାର କେତେଟା ଏକ୍ଜାମ୍ପଲ୍ ଦେଖମା। ଫାର୍ଷ୍ଟ ଆମର ହେଲା ୱାଇଫ୍, ଆମେ ଜାନିଛୁଁ, ହେଲା, ୱାଇଫ୍ର ଅର୍ଥ। ତ ବହୁତଟେ ୱାଇଫ୍ ଅଛନ୍ ବୋଲେ ଆମେ କାଣା କର୍ମା ସେଟାକେ? ୱାଇଫ୍ସ। କିମ୍ବା ଏକରୁ ଦୁଇଟା ଅଛନ୍ ବୋଲେ ବି କାଣା? ୱାଇଫ୍ସ। ବଟ୍ ଇଟା ଭୁଲ ହେ। ଆମର ରୁଲ୍ସ ହିସାବେ କାଣା? ଯଦି ଲାଷ୍ଟ ଅକ୍ଷର F ଅଛି କିମ୍ବା FE ଅଛି, ତ ଆମକେ କରବାର ପଡ଼ବା କାଣା? VES। କାରଣ ଇ FEଟା ଚେଞ୍ଜ ହେବା VESରେ। ତ ଆମର କାଣା ହେଇଯିବା ଇହାଦେ? VES, ୱାଇଭ୍ସ। ଠିକ୍ ଅଛେ। ସେକେଣ୍ଡଟା ଦେଖ, ଲିଫ୍। ହେଲା, ଲିଫ୍ ବୋଇଲେ କାଣା? ପତ୍ର। ବହୁତଟେ ପତ୍ର, ବହୁତଟେ ପତ୍ର ଅଛେ ବୋଇଲେ ଆମେ କାଣା କର୍ମା? ଲିଭ୍ସ। ଚେଞ୍ଜ ହେଇଗଲା Fଟା କେନ୍ଥିରେ? VESରେ। ଥାର୍ଡ ଦେଖ, ଉଲ୍ଫ, ହେଲା, ବିଲୁଆ। ତ ଇଟା କାଣା ହେଇଯିବା? ଉଲ୍ଫ୍ସ। ତାରପରେ ନାଇଫ୍, K ସାଇଲେଣ୍ଟରେ ଅଛେ, ହେଲା, ଏନେ K ସାଇଲେଣ୍ଟରେ ଅଛେ, ତ K କେ ପଢ଼ା ନି ଯାଏ, ତ ଆମେ କାଣା କହେମା? ନାଇଫ୍। FE ଲାଷ୍ଟରେ ଅଛେ, ତ ଯେତେବେଲେ ଆମେ ତାର ବହୁବଚନ କର୍ମା, କାଣା କର୍ମା? ନାଇଫ୍ସ। ତ ଇଟା ହେଲା ଆମର କାଣା? ଯେନ୍ ନାଉନ୍ FE କିମ୍ବା Fରେ ଛିଡୁଛେ, ତାର ଜାଗାନ ଆମେ VES ଲଗାସୁଁ ଆଉ ରିପ୍ଲେସ୍ କରସୁଁ କାହାକେ? F କେ। ଅର୍ଥାତ୍ ଇ F କେ ବି ଆମେ ଉଡ଼ାମା ଆଉ VES ଲଗାମା। ଇନା FE କେ ବି ଉଡ଼ାମା ଆଉ VES ଲଗାମା। ଏକ୍ସେପସନ୍ କାହାକେ କହେସନ୍? ହେଁ, ଏକ୍ସେପସନ୍ କାହାକେ କହେସନ୍? ଯେତେବେଲେ ଏନ୍ତା ଶବ୍ଦମାନକେ ରୁଲ୍ ଆପ୍ଲାଏ ନି ହୁଏ, ହେଲା, ମାନେ ଏଟାକେ ଛାଡ଼ି କରି, ହେଲା, ଏଟାକେ ଛାଡ଼ି କରି, ଅର୍ଥାତ୍ ଏନ୍ତା ଶବ୍ଦମାନେ କେତେଟା ଅଛି ଯେନ୍ଟା କି FE କିମ୍ବା F ଥିଲେ ବି ଆମକେ VES ଏଟା କରବାର୍ ନି କରି କରି ଖାଲି ସିମ୍ପଲି ଆମେ ଖାଲି S ଲଗାମା, ଅର୍ଥାତ୍ ଇ ରୁଲ୍ଟା ଇନ କାର୍ଯ୍ୟକାରୀ ନି ହେଇପାରେ, ଲାଗେ ହିଁ ନି। ତ ଏଇଟା ହେଲା ଏକ୍ସେପସନ୍ ୱାର୍ଡ଼ସ୍, ହେଲା। କେନ୍ କେନ୍ଥିରେ ଆମେ ନି ଏନ୍ତା କରିପାରୁ? ଯେନ୍ତା ରୁଫ୍, ଏଟାକେ ସିମ୍ପଲି ଆମର ଯେନ୍ଟା ମେନ୍ ରୁଲ୍ ରହିଛେ, ଏଟାକେ ରୁଫ୍ସ କରିଦେମା, ଅର୍ଥାତ୍ ଛାତ, ବୋଲେ ଛାତ ଗୁଡ଼ିକ ଏଇଟା ହେଲା ଆମର ଛେନ୍, ଗୁଟେ ଛେନ୍, ବହୁତଟେ ଛେନ୍। ସେନ୍ତା ସେଫ୍, ଏଟା କାଣା ହେବା? ସେଫ୍ସ, ସିମ୍ପଲି ହେଇଗଲା। ଦେନ୍ ଆଉ କାଣା ହେବା? ବିଲିଫ୍। କାଣା ହେବା? ବିଲିଫ୍, ବିଶ୍ୱାସ, ହେଲା। ବହୁତଟେ ବିଶ୍ୱାସ ଯଦି ଅଛେ ବୋଲେ ଆମେ ଫିର୍ କାଣା କର୍ମା? ବିଲିଫ୍ସ। ଇ ଜାଗାନେ ସିମ୍ପଲି ତମେ ଦେଖୁଛ, ଏଥିରେ କିଛି ଚେଞ୍ଜେସ୍ ନି ହେବାର୍, ଉଲ୍ଟା ଖାଲି S, S, S ଲଗା ଯାଉଛୁଁ। ତ ଇଟା ହେଲା ଏନ୍ତା ୱାର୍ଡ଼, ଯେନ୍ ୱାର୍ଡ଼ରେ ଇ ରୁଲ୍ଟା କାର୍ଯ୍ୟକାରୀ ହେଇ ନି ପାରେ। ତ ଇଟାକେ ଆମେ କାଣା କହେସୁଁ? ଏକ୍ସେପସନ୍ସ, ଏଇଟା ଏକ୍ସେପସନ୍ ୱାର୍ଡ଼ସ୍, ଠିକ୍ ଅଛି। ତ ଇ ଜାଗାନ ଏଇଟା ତାର ଏକ୍ସେପସନ୍ ରହିଛି, କାଣା କି ଇ ଜାଗାନ ଇ ରୁଲ୍ଟା ଆପ୍ଲାଏ ହେଇ ନି ପାରେ, ଏନ୍ତା ପ୍ରକାର ରୁଲ୍। 6 ନମ୍ବର ରୁଲ୍ରେ କାଣା କହୁଛେ? ଯେତେବେଲେ ଯେନ୍ ନାଉନ୍ଟା ହେଲା Oରେ ଏଣ୍ଡିଂ ହଉଛେ, ନାଉନ୍ ଏଣ୍ଡିଂ ୱିଥ୍ କାଣା? O, ହେଲା, ଇତାର ସହ ଏଣ୍ଡିଂ ହଉଛେ, ତ ସେଥିରେ ଆମେ କାଣା କର୍ମା? ଆଉ ଯଦି ଫିର୍ Oର ପହେଲା, noun ending with O and, ହେଲା, ଆଉ କାଣା ଥିବା? Before O there is a କାଣା? ଭାୱେଲ୍। ଅର୍ଥାତ୍ ଯଦି ଭାୱେଲ୍ ଗୁଟେ ଥିବା, ଦେନ୍ ହେଲା, ଦେନ୍ ଆମେ କାଣା କର୍ମା? We just add S। ତ ଆମେ କାଣା କର୍ମା? S ହିଁ ଲଗାମା। କେନ୍ ଜାଗାନ? ଯେତ୍କି ବେଲେ O ଲାଷ୍ଟରେ ଥିବା, ଇତାର ଆଘନୁ ଗୁଟେ କାଣା ହେବା, ହେନ୍ତା ଯେନ୍ତା ବତାନି ସେ ହେତ୍କି ବେଲେ ଏକା। ତ ଇଟା ଯଦି କିଛି ଗୁଟେ ୱାର୍ଡ଼ଟେ ଏ, ଇ ଜାଗାନ ଓ ଅଛି, ଆଉ ଇତାର ଆଘନୁ ବି ଯଦି ଫିର୍ ଗୁଟେ ଓ ରହେଲା, କି ଏ ରହେଲା, କି ଇ ରହେଲା, କି ଆଇ ରହେଲା, କି ୟୁ ରହେଲା, ବୋଲେ ଇ ଜାଗାନ ଆମେ କାଣା କର୍ମା? ଏନ୍ତା ୱାର୍ଡ଼କେ ସିମ୍ପଲି କାଣା କର୍ମା? ଏସ୍ ଲଗେଇଦେମା ଖାଲି। ହେଲା, ତ ଏକ୍ଜାମ୍ପଲ୍ ଦେଖମା। ଜୁ, ଜୁ ବେଲେ ଚିଡ଼ିଆଖାନା। ବହୁତଟି ଚିଡ଼ିଆଖାନା, ଆମେ କେନ୍ତା କହେମା? ଜୁଜ୍। ହେଲା, ଇଟା କାଣା? ଜୁଜ୍। ତ ଇଟା ଜ ଉଚ୍ଚାରଣ ହଉଛି ଏସ୍ ରଟା। ତ ଇନ କାଣା? ଇଟା ବହୁତଟି ଚିଡ଼ିଆଖାନା। ଲେକିନ୍ ଇ ଜାଗାନ ତମେ ଦେଖବ କି ଯଦି ଇଟା ଆମର ଓ ତ ରହେଲା, ଏଣ୍ଡିଂରେ ଛିଡ଼ଲା, ଦେନ୍ ଇତାର ଆଗନୁ ଗୁଟେ ଫିର୍ ଓ ରହେଲା, ଅର୍ଥାତ୍ ଇଟା ଗୁଟେ ଭାୱେଲ୍ ଏ। ଯଦି ଭାୱେଲ୍ ଏ ବୋଲେ ଫିର୍ କାଣା କର୍ମା? ଇ ୱାର୍ଡ଼ ସାଙ୍ଗେ ଆମେ ସିମ୍ପଲି କାଣା ଖାଲି ଏସ୍ ଏଡ୍ କର୍ମା, ଯେନ୍ଟା କି ଇନ କରାହେଇଛି। ଠିକ୍ ଅଛେ। ଦେନ୍ ନେକ୍ସଟ ଏକ୍ଜାମ୍ପଲ୍ ଦେଖ। ପେନ୍ ଟିକେ ଚେଞ୍ଜ କରିଦଉଁ। ରେଡ଼ିଓ। ହେଲା, ତ ଇ ଜାଗାନେ ଆମେ କାଣା କରସୁଁ? ରେଡ଼ିଓଜ୍। ହେଲା, ଆଉ ଭିଡିଓ, ଏଇଟା କାଣା କର୍ମା? ଭିଡିଓଜ୍। ଠିକ୍ ଅଛେ, ଭିଡିଓଜ୍। ତ ଇନ ଆମେ ଦେଖିପାରନା କାଣା କି ଯେତେବେଲେ ଗୁଟେ ଓର ଆଘନୁ ଗୁଟେ ଭାୱେଲ୍ ଥିବା ବେଲେ ଆମେ ଫିର୍ ଖାଲି ସିମ୍ପଲି ଏସ୍ ମାନେ ଲଗାଯିମା। ତ ଇଟା ଆମର ହେଲା ସିକ୍ସଥ ରୁଲ୍। ଠିକ୍ ଅଛେ, ନେକ୍ସଟ ଆମେ ମୁଭ୍ କର୍ମା କେନ୍କି? ସେଭେନ୍ଥ ରୁଲ୍ ନିକି। ଓକେ, noun ending in O। ହେଲା, ଲେଟର କାଣା ଓ ଥିବା, and before ଇଟ୍, ହେଲା, ବିଫୋର୍ it's କାଣା ଥିବା? କନସୋନେଣ୍ଟ। ଇତାର ଆଘନୁ ଯଦି କନସୋନେଣ୍ଟ ଲେଟର ଥିବା, କନସୋନେଣ୍ଟ ଲେଟର, ତ କାଣା ହେଇଯିବା? We apply, କାଣା କର୍ମା? ଆପ୍ଲାଏ କର୍ମା। ଇଏସ୍। ଠିକ୍ ଅଛେ, କାଣା ଲଗାମା ଆମେ? ଇଏସ୍, ଇଏସ୍। ଏକ୍ଜାମ୍ପଲ୍ ଦେଖମା। ହିରୋ। ତ କାଣା ହେଇଯିବା? ହିରୋଜ୍। ଦେନ୍ ପଟାଟୋ। ଇଟା ପଟାଟୋଜ୍। ଟମାଟୋ। ଇଟା ହେଇଯିବା କାଣା? ଟମାଟୋଜ୍। ହେଲା, ତ ଏଥିରେ ଯେନ୍ ଏକ୍ସେପସନ୍ ପଢ଼ିଥିନା, ଏତାର ଯେନ୍ ଆଗର ଗୁଟେ ପ୍ରିଭିୟସ୍ ରୁଲ୍ରେ, ତ ସେନ୍ତା ଏଥିରେ ବି ଏକ୍ସେପସନ୍ ଅଛେ କି ଯେନ୍ ରୁଲ୍ ଇଟା ଆପ୍ଲାଏ ନି ହୁଏ। ଏକ୍ସେପସନ୍ କାଣା ଏ? ଦେଖ, ଯେ ଯେନ୍ଥିରେ ରୁଲ୍ଟା କାମ୍ ନି କରେ, ହେଲା, କି ଆମେ ସିମ୍ପଲି ଏସ୍ କେ କାଣା ସିମ୍ପଲି ତାର୍ ମାନେ ଇଥିରେ ଯେନ୍ତା କୁହାହେଇଛେ କି ଇଏସ୍ ଏଡ୍ କରି ନି ପାରୁଁ, ତ ସିମ୍ପଲି ଆମେ କାଣା ଏଡ୍ କରସୁଁ? ଖାଲି ଏସ୍। ଯେନ୍ତା ଫର୍ ଏକ୍ଜାମ୍ପଲ୍ ପିଆନୋ। ପିଆନୋ ବୋଲେ ଆମେ ଜାନିଛୁଁ ବଜାବାରଟା ଗୁଟେ ମ୍ୟୁଜିକାଲ ଇନଷ୍ଟ୍ରୁମେଣ୍ଟ ଏ। ତ ବହୁତଟେ ଯଦି ଅଛେ ବୋଲେ ଆମେ କାଣା କର୍ମା? ପିଆନୋସ୍ ଏନ୍ତା କର୍ମା। ଇନ ଇଏସ୍ ନି ଲାଗେ, ହେଲା। ଇ ଜାଗାନ କାଣା ଇଏସ୍ ନି ଲାଗେ। ଦେନ୍ ସେକେଣ୍ଡ ଆସ୍ମା ଆମେ କାଣା? ଫୋଟୋ। ଫୋଟୋରେ ଆମେ ଫିର୍ କାଣା ଲଗାମା? ଫୋଟୋଜ୍। ହେଲା, ତ ଇ ଜାଗାନ କେବେ ଇଏସ୍ ନି ଲାଗେ। ହେଲା, ଇଟା ଗୁଟେ ଏନ୍ତା ନା, ପିଆନୋ ହେଲା, ଫୋଟୋ ହେଲା, ସୋଲୋ। ସୋଲୋ ଗୁଟେ ବି ଏନ୍ତା ଶବ୍ଦ ଏ, ଯେନ୍ଥିରେ ଆମେ କାଣା କର୍ମା? ଖାଲି ସିମ୍ପଲି ଏସ୍ ହିଁ ଲଗାବା। ଅର୍ଥାତ୍ ଇ ଜାଗାନ ବି ସୋଲୋ ଯେନ୍ ୱାର୍ଡ଼ରେ ବି କେବେ କାଣା ଇଏସ୍ ନି ଲାଗେ। ଇମାନେ ଓ ଲାଗିକରି ତାର୍ ଆଘନୁ ଗୁଟେ କନସୋନେଣ୍ଟ ଥାଇକରି ବି ଆମେ ଇନ କାଣା ଲଗାମା? ସିମ୍ପଲି ଏସ୍ ଲଗା। ଆମେ କାଣା କି ଇଟା ଦେଖ, ଆମେ କାଣା ପଢ଼ନା? ଏସ୍ କରନା, ଏସ୍ ରଟାକେ ଏସ୍ ଲଗାନା, ତାରପରେ ଏସ୍, ସିଏଚ୍, ଆଉ ଜେଡ୍, ଇ ସବୁ ମାନେ ଯେନ୍ତି ଥିବା, ସୋ ସେଟାକେ କାଣା ES ଲଗାନା। ଦେନ୍ ଆମେ କାଣା କରନା, F, FE, ଇଟା ମାନକେ ଆମେ ଫିର୍ କାଣା କରନା, VES ଲଗାମା ବଏନା। ତ ଇଟା ଗଲା ଆମର କାଣା, ଗୁଟେ ଯେତେବେଲେ ଆମେ କାହାକେ ଇଟା ଲଗାଉଛୁଁ, ଯେତେବେଲେ ଗୁଟେ ଇନ ଇଟା ହିରୋ ଯଦି ଏ, ହେଲା, ଇଟା ଯଦି ହିରୋ ଏ ବୋଲେ ଇଟା ହିରୋ ଆମେ ଯେନ୍ କରୁଛୁଁ, ତ ଇ ଯେନ୍ ଶବ୍ଦଟା ଚେଞ୍ଜ ନି ହେବାର୍, ଅର୍ଥାତ୍ ଇ ହିରୋଟା ଇ ହିରୋ ଜାଗାରେ ହିଁ ଫିର୍ ଅଛେ। ଇଟା ଖାଲି ଏକ୍ସଟ୍ରା ଆମେ ଏନ୍ତା ଲଗାତ ଗନା। ଇହାଦେ ତକ୍ ଯେତ୍କି ବି ରୁଲ୍ ପଢ଼ନା, ଆମର୍ ନାଉନ୍ଟା ଚେଞ୍ଜ ନି ହଉଥି। ହେଲା, ନାଉନ୍ର ପଛାଡ଼େ ଗୁଟେ ଅକ୍ଷରକେ ଆଉ ଗୁଟେ ଦୁଇଟା ଅକ୍ଷର ଆମେ ମିଶେଇକିରି କାଣା ବନଉଥିନା? ପ୍ଲୁରାଲ୍ ବନଉଥିନା। ହେଲା, ତ ଇହାଦେ ଲେକିନ୍ କାଣା କର୍ମା, ହେଲା, ଇଟା ଯେନ୍ ଅଛେ, ରୁଲ୍ ତ ନାଇଁ, ଇଟା ଜାନବାରଟା ଜରୁରୀ ଏ ଆମର୍, ହେଲା, ଜାନବାରଟା ଜରୁରୀ ଏ। କାଣା କି ଇଟାକେ ଆମେ କହେସୁଁ ରୁଲ୍ ବି ଏ, ଆଉ ଇଟାକେ କାଣା କହେସନ୍? ଇରେଗୁଲାର ପ୍ଲୁରାଲ୍। କାଣା କହେସନ୍? ଇରେଗୁଲାର ପ୍ଲୁରାଲ୍ସ। ଇଟା ମାନେ କେନ୍ତା ଥିସନ୍? ଅର୍ଥାତ୍ ଇମାନଙ୍କର ସ୍ପେଲିଂରେ ଚେଞ୍ଜ ଆସବା। କାଣା ଚେଞ୍ଜ ହେବା? ଇମାନଙ୍କର ସ୍ପେଲିଂଟା। ଅର୍ଥାତ୍ ଯଦି ମୁଇଁ ମେନ୍ ଲେଖ୍ନି, ତ ମୁଇଁ ତାର ପ୍ଲୁରାଲଟା କାଣା କରମି? ମେନ୍। କାଣା କରମି? ମେନ୍। ତ ଇ ଜାଗା ନା ଦେଖ, ମିଡ୍ରେ ଯେନ୍ ଏ ଅଛେ, ଟ୍ରାନ୍ସଫର୍ମ ହେଲା କେନ୍ଥିରେ? ଇରେ। ତ ଇଟା ଚେଞ୍ଜ ହେଲା। ତ ଇ ଜାଗା ନା କାଣା? ତ ସ୍ପେଲିଂ ଚେଞ୍ଜ ହେଲା। ତ ଇ ଯେନ୍ ଯେତ୍କି ବି ସ୍ପେଲିଂ ବାଲା ଚେଞ୍ଜ ହେବାର ଯେତ୍କି ବି ୱାର୍ଡ ଅଛେ ନି କେଁ, ତାହାକେ ଆମେ କାଣା କହେସୁଁ? ଇରେଗୁଲାର ପ୍ଲୁରାଲ୍ସ। ତ ହେନ୍ତା କେତେଟା ଆମେ ଏକ୍ଜାମ୍ପଲ୍ ଦେଖିଦଉଁ, ଯେନ୍ଥି ଆଗ୍କେ ଆମକେ ପଢ଼ବାର୍ ଲାଗି ସହଜିଆ ହେବା। ଅର୍ଥାତ୍ ଇଟା ଆମେ କମ୍ପ୍ଲିଟ୍ ପୁରା ଏକଦମ୍ ୱାର୍ଡ ମାନେ ଏନ୍ତା ୱାର୍ଡକେ ନି ପଢ଼ବାର୍, ଇଟା ଖାଲି ଏକ୍ଜାମ୍ପଲ୍ ଏ। ହେଲା, ପହେଲା ଆମେ ଦେଖମା ଭାୱେଲ୍ ଚେଞ୍ଜ, ହେଲା, ଯେନ୍ଥିରେ ଓନ୍ଲି କାଣା ଚେଞ୍ଜ ହଉଛେ? ଭାୱେଲ୍, ହେଲା। ଦେଖ, ମେନ୍ ଦେଲି, ତାରପରେ ଓମେନ୍, କାଣା ହେଇଯିବା ତାର ପ୍ଲୁରାଲଟା? ଓମେନ୍। ତାରପରେ ଫୁଟ୍, ଇଟା କାଣା? ପାଦ, ହେଲା। ଇଟା କାଣା କହେସନ୍ ଦୁଇଟା ପାଦକେ? ଫିଟ୍। ଟୁଥ୍, ଇଟା କାଣା କହେସନ୍? ଦାନ୍ତ। ଇଟାକେ ଆମେ କାଣା କହେସୁଁ? ଟିଥ୍। ଇନ ଦେଖ, ସ୍ପେଲିଂ ଚେଞ୍ଜ ହଉଛେ। ଦେନ୍ ମୁଭ୍ କର୍ମା କାଣା, ଆଉ ଗୁଟେ ଇଟା ଅଛେ। ସ୍ପେଲିଂ ଚେଞ୍ଜ ହେଲା, ହେଲା। ତାରପରେ ମାଉସ୍, ଇଟା କାଣା ହେବା? ମାଇସ୍। ହେଲା, ତ ଇଟା ଆମର କାଣା ହେଲା? ସବୁ ଇରେଗୁଲାର ପ୍ଲୁରାଲ। ଆଚ୍ଛା, ଏନ୍ତା କେତେଟା ଇରେଗୁଲାରରେ ହିଁ ଆମେ ପଢୁଛୁଁ। ଇଟା ଇନୁ ତାର ମାନେ ଷ୍ଟାର୍ଟ ଏଇଟା ଇରେଗୁଲାର ପ୍ଲୁରାଲଟା। ତ ଇଟା ଫାର୍ଷ୍ଟ ଆମର ଗଲା କାଣା? ଭାୱେଲ ବାଲା, ଯେନ୍ଥିରେ ଆମର କାଣା 8 ନମ୍ବର ପଢୁଛୁଁ, ବଟ୍ ଇଟା ଆମେ ଫିର୍ ଘେ ଇନ ଦେଇଦଉଁ ଏ, ହେଲା, ଭାୱେଲ ଯେନ୍ଟା ମିଡ୍ରେ ଥିବା, ଠିକ୍ ଅଛି, କେନ ଭାୱେଲ ଥିବା, ଭାୱେଲ ବାଲା, ହେଲା। ତ ଇନ ଭାୱେଲ ଚେଞ୍ଜ ହଉଛେ, ସବୁ ଜାଗାନ କାଣା ଚେଞ୍ଜ ହଉଛେ? ଭାୱେଲ। ଦେଖ, ବାୟ ଏଡିଂ, ଏନ୍ତା ଲେଖିଦଉଁ ଖାଲି, ବାୟ ଏଡିଂ EN, ଅର୍ଥାତ୍ EN କେ ଆମେ ଲଗେଇକରି କାଣା କର୍ମା? ପ୍ଲୁରାଲ ବନାମା। ତ ହେନ୍ତା କେନ୍ କେନ୍ ୱାର୍ଡରେ ଆମେ EN ଲଗେଇ ପାର୍ମା? ଯେନ୍ତା ଫର୍ ଏକ୍ଜାମ୍ପଲ୍ ଚାଇଲ୍ଡ, ହେଲା, ଚାଇଲ୍ଡ, ଇଥିରେ ଆମେ କାଣା କର୍ମା? ଚିଲଡ୍ରେନ୍। କାଣା? ଚିଲଡ୍ରେନ୍। ତ ଇନ ଆମେ କାଣା ଲଗାନା? EN। ଦେନ୍ ଆସ୍ମା ଆମେ ଅକ୍ସ, ବଳଦ, ଇଟା କାଣା? ଅକ୍ସେନ୍। ତ ଇଥିରେ ଆମେ କାଣା ଲଗାନା? EN। EN ଲଗାବାର ଦ୍ୱାରା ଦେଖ, ଇନ ସ୍ପେଲିଂ ଚେଞ୍ଜ ହେଇଗଲା, ଆଉ କାଣା ବନଲା ଆମର? ପ୍ଲୁରାଲ। କାଣା? Plural noun. These are କାଣା? ପ୍ଲୁରାଲ ନାଉନ୍ସ। ଠିକ୍ ଅଛେ। ଜିରୋ ପ୍ଲୁରାଲ, 3 ନମ୍ବର ପଏଣ୍ଟରେ ଆସ, ଜିରୋ ପ୍ଲୁରାଲ। ଅର୍ଥାତ୍ ଇଟା ଏନ୍ତା ପ୍ଲୁରାଲ ମାନେ ନାଉନ୍ ଆନ୍, ଯେନ୍ଟା କି ତାର ସିଙ୍ଗୁଲାର ଫର୍ମ ହେଲା, singular form and plural forms, ହଁ, ଟୁ ବି ଇକ୍ୱାଲ, ଅର୍ଥାତ୍ ସମାନ ଥିସି, ଦୁହିଟା ସମାନ ଥିସି। ଏକ୍ଜାମ୍ପଲ୍ ଦେଖ, ସିପ୍ ହେଲା, ସିପ୍, ତାର ପ୍ଲୁରାଲ ବି କାଣା ହେଇଯିବା? ସିପ୍। ଡିର୍, ଇଟା କାଣା ହେଇଯିବା? ଡିର୍। ଦେନ୍ ଫିସ୍, ଫିସ୍‌ର ପ୍ଲୁରାଲ ବି କାଣା? ଫିସ୍ ହେଲା। ବଟ୍ ଆମେ ସମଟାଇମ୍ସ କାଣା କରସୁଁ, ଫିସ୍‌କେ ଫିସେସ୍ ବୋଲିକରି ବ୍ୟବହାର କରସୁଁ, ବଟ୍ ସେ ଜାଗାନ ହେଟା ମଲ୍ଟିପୁଲ୍ ମିନିଂ ଦେସି କାହାର? ଫିସ୍‌ର। ତ ଏଇ ଜାଗାନ କାଣା ହେଇଯିବା? ସେଟା ଗୁଟେ ପ୍ରକାରେ ଅଲଗା ଅଲଗା, ଗୁଟେ ଝୁରିରେ ଅଲଗା ଅଲଗା ତୁନ୍ ବୋଲିକରି ବୁଝାସି। ହେଲା। ଆଉ ଗୁଟେ ଇଟା ଦେଖ, ସିରିଜ୍। ସିରିଜ୍‌ର ସିଙ୍ଗୁଲାରଟା ପ୍ଲୁରାଲ ବି ତାର ସେମ୍ ହେବା। ତ ଇଟା ମାନେ ହେଲେ କାଣା ଆମର? ଜିରୋ ପ୍ଲୁରାଲ। ଏନ୍ତା ସବୁ ଇଟା ମାନକେ ଆମେ କାଣା କହେସୁଁ? ଜିରୋ ପ୍ଲୁରାଲ ହେଲା। ଯେନ୍ଟା ବାହାରନିଆ, ତାର ମାନେ ଫରେନ୍‌ରୁ ଯେନ୍ ୱାର୍ଡ଼ ମାନେ ଆସିଛେ, ସେ ୱାର୍ଡ଼ ମାନକର୍ ବି କାଣା ଆମର ସ୍ପେଲିଂ ଚେଞ୍ଜ ହେଇଯାଏସି। ଆଉ ସେଟାକେ ଆମେ କାଣା କରସୁଁ? US ଲାଷ୍ଟରେ ଯଦି US ଥିବା କି ନି, ହେଲା, ଯଦି ଲାଷ୍ଟରେ ଯଦି US ଥିବା ବୋଇଲେ ସେଟାକେ ଆମେ Iରେ କନଭର୍ଟ କରସୁଁ। For Latin and Greek. Latrine ଭାଷା ଆଉ ଗ୍ରୀକ୍ ଭାଷାର ଯେନ୍ ଶବ୍ଦ ଗୁଡ଼ାକ ଅଛେ, ସେଟା ମାନେ ଲାଷ୍ଟରେ ତାକର ଏଣ୍ଡିଂରେ ଯଦି US ଅଛି ବୋଇଲେ ସେଟା ଆମେ ପ୍ଲୁରାଲ କରବାର୍ ଲାଗି ଆମେ କାଣା କରସୁଁ? US ଜାଗାରେ I ଲଗାସୁଁ, ଅର୍ଥାତ୍ USଟା ରିପ୍ଲେସ୍ ହେଇଯାଏସି Iରେ। ଦେଖ, ଏକ୍ଜାମ୍ପଲ୍ ଦେଖ, ଫଙ୍ଗସ୍। ଫଙ୍ଗସ୍‌କେ କାଣା? ଗୁଟେ ଫଙ୍ଗସ୍, ଅର୍ଥାତ୍ ଗୁଟେକେ ବୁଝଉଛେ। ଜହ ଫଙ୍ଗସ୍ ହେଇଯାଇଛେ ବୋଇଲେ ଆମେ କାଣା କର୍ମା? ଫୁଙ୍ଗି ହେଲା। ଏଇଟା ଫଙ୍ଗସ୍ ହେଲା, ଏଇଟା ଫୁଙ୍ଗି ହେଲା। ଦେନ୍ କ୍ୟାକ୍ଟସ୍। କ୍ୟାକ୍ଟସ୍‌କେ ଆମେ କାଣା କର୍ମା? ଦେଖ, US, ଇଟା US change ହଉଛେ କେନ୍ତି? କ୍ୟାକ୍ଟି। ଅର୍ଥାତ୍ ଇ USଟା କେନ୍ଥିରେ ଚେଞ୍ଜ ହଉଛେ? Iରେ। ହେଲା, କେନ୍ଥିରେ ଚେଞ୍ଜ ହଉଛେ? Iରେ। କେନ୍ତି ଚେଞ୍ଜ ହଉଛେ? Iରେ। ହେଲା। ଦେନ୍ ଇଟା ତ ଆମେ Dରେ ଇଥି କାଣା ପଢ଼ନା? ଫର୍ ଲାଟିନ୍ ୱାର୍ଡ଼। ଇତାର ବି ଫାର୍ଷ୍ଟ ପାର୍ଟ ଏଇଟା। ସେକେଣ୍ଡ ଥିରେ ଦେଖ, ଅନ୍, ଲାଷ୍ଟରେ କାଣା ଥିବା? ଅନ୍ ଥିବା। ଅନ୍ ଥିବା ବିକମ୍ସ କାଣା ହେବା? ଏ, ଏ ବନବା। ତାର ବହୁବଚନଟା କାଣା ବନବା? ଏ ବନବା। ଅର୍ଥାତ୍ ସିଙ୍ଗୁଲାର ନୁ ପ୍ଲୁରାଲଟା କାଣା ବନବା? ଦେଖ, ଏକ୍ଜାମ୍ପଲ୍ ଦେଖ, ଫେନୋମେନନ୍। ଇ ଜାଗାନୁ ଦେଖ କାଣା ଲାଗିଛେ? ON। ତ ଇଟାର ପ୍ଲୁରାଲଟା କାଣା ହେବା? ଫେନୋମେନା। ହେଲା, ଫେନୋମେନା। ଅର୍ଥାତ୍ ଖାଲି ଏ ଲାଗିକରି ଇଟା ଆମର ପ୍ଲୁରାଲ ହେଇଗଲା। ହେଲା। ଆଉ ଗୁଟେ ହେଲା କ୍ରାଇଟେରିୟନ। ଦେଖ, କ୍ରାଇଟେରିୟନ, ଇଥିରେ ଆମର କାଣା କର୍ମା? କ୍ରାଇଟେରିଆ କର୍ମା। ONଟା ରିପ୍ଲେସ୍ ହେଇଯିବା କ୍ରାଇଟେରିଆ। ତ ଇଟା ଏନ୍ତା ଏନ୍ତା ନାଉନ୍, ଯେନ୍ ନାଉନ୍ ମାନେ ଗ୍ରୀକ୍ ଆଉ ଲାଟିନ୍ ଭାଷାରୁ ଆସିଛେ, ଆଉ ଇ ମାନେ ଲାଷ୍ଟରେ ଅନ୍ ଥିଲେ ଏ ହେଇଯାଏସି। ତାରପରେ କାଣା US ଥିଲେ କାଣା ହେଇଯାଏସି? I ହେଇଯାଏସି। ତ ଇଟା ଆମର ଗଲା ଫରେନରଟା। ତାରପରେ ଯେତେବେଲେ ଆମେ ଲାଷ୍ଟରେ ଆମର ଆସ୍ମା, ଲାଷ୍ଟଟା ଆକ୍ଚୁଆଲି ଇଟା ହେଲା, କମ୍ପାଉଣ୍ଡ ନାଉନ୍ସ। ଫାର୍ଷ୍ଟ ତ ଯେତେବେଲେ କମ୍ପାଉଣ୍ଡ ବେଲେ ପହଲା ବୁଝିଦିଅ କି କମ୍ପାଉଣ୍ଡ ନାଉନ୍ସ ଏ କାଣା। ଇଟା ଆକ୍ଚୁଆଲି ତାର ଗୁଟେ ମେଜର ଟାଇପ୍ସ ନେସି, ବଟ୍ ହଁ, ଇଟାକେ ଗୁଟେ ଯେହେତୁ ଆମେ ବନେଇଛୁଁ, ବେଲେ ଏ ବନାବାର୍ ଲାଗି ବୋଲିକରି ଇତାର ବନାବଟ ଦୃଷ୍ଟିକୋଣରୁ ଇଟାକେ କମ୍ପାଉଣ୍ଡ ନାଉନ୍ କୁହାଯାଏସି। କାଣା? Compound noun. ମୁଇଁ ଫାର୍ଷ୍ଟ ହେଡ଼ିଂ ଦେଇଦିଏଁ କମ୍ପାଉଣ୍ଡ ନାଉନ୍। What is compound nouns? What are compound nouns? ଆମେ ଇଟା ଜାନମା। ଦେଖ, କମ୍ପାଉଣ୍ଡ ବେଲେ କାଣା? ଆମକେ ଏନ୍ତା ଲାଗୁଛେ କି କମ୍ପାକ୍ଟ ହେଇଥିବା, ଅର୍ଥାତ୍ କେନ୍ସି ବି ଦୁଇ ତିନିଟା ଜିନିଷ୍ ଗୁଟେ ଜାଗାରେ ଯୁଡ଼ିଥିବା। ହେଲା, ଇଟା ଗୁଟେ ଜିନିଷ୍, ଇଟା ଗୁଟେ ଜିନିଷ୍, ଇଟା ଗୁଟେ ଜିନିଷ୍, ଇମାନେ ଯୁଡ଼ି କରି ଗୁଟେ ଜିନିଷ୍ଟେ ବନେଇଥିବେ। ହେଲା, ଇଟା କମ୍ପାକ୍ଟ ହେଇଯାଇଛନ୍। ଇଟା ଆମେ ଏକ୍ଜାମ୍ପଲ୍ ହିସାବେ ଜାନିପାରମା। ଇଟା ଗୁଟେ ଭାବିଦିଅ, ଇଟା ଗୁଟେ ୱାର୍ଡ ଏ। ତ ଇଂରାଜୀ ଭାଷାରେ କାଣା ଆକ୍ଚୁଆଲି କମ୍ପାକ୍ଟ ହେବା? ଗୁଟେ ଗୁଟେ ୱାର୍ଡ କମ୍ପାକ୍ଟ ହେବା। ତ ଇଟା ଗୁଟେ ୱାର୍ଡ ଏ, ଦେନ୍ ଇଟା ଗୁଟେ ୱାର୍ଡ ଏ, ଆଉ ଇଟା ଗୁଟେ ୱାର୍ଡ ଏ। ତ ଇ ୱାର୍ଡ ମାନେ କାଣା ହେବେ? କମ୍ପାକ୍ଟ ହେଇଯିବେ ଗୁଟେ ଜାଗାନ। କେନ୍ତା କମ୍ପାକ୍ଟ ହେବେ? ଦେଖ, ମଦର ଇନ୍ ଲ। ମଦର ବେଲେ ମା, ଇନ୍ ଗୁଟେ ଆମର ପ୍ରିପୋଜିସନ୍ ଏ, ଲ ବେଲେ ନିୟମ। ଲେକିନ୍ ଯେତେବେଲେ ଇମାନେ, ଇଟା କାଣା ତିନିଟା ଶବ୍ଦ ଆନ୍, କାଣା ଆନ୍? ତିନିଟା ଶବ୍ଦ ଆନ୍। ଇ ତିନି ଶବ୍ଦ ଯେତ୍କି ବେଲେ ଗୁଟେ ଜାଗାନ କମ୍ପାକ୍ଟ ହେବେ, ବେଲେ ଇମାନେ ଗୁଟେ କମ୍ପାଉଣ୍ଡ ନାଉନ୍ ବନବେ, ଆଉ ଇମାନଙ୍କର ମିନିଂଟା ବି ଚେଞ୍ଜ ହେଇଯିବା। ହେଲା, ଫିର୍ ଇଟା ଏନ୍ତା ନି, ମା ନିୟମରେ ଅଛନ୍, ଏନ୍ତା ନି ବୁଝବାନ ଇଟାକେ। ଫିର୍ ଇଟାର ତାର ଅର୍ଥଟା ଚେଞ୍ଜ ହେଇଯିବା। ତ ଇଟା କାଣା ହେଇଯିବା? ମଦର ଇନ୍ ଲ, ଅର୍ଥାତ୍ ଶାଶୁ ମା। ତାର ଓଡ଼ିଆଟା କାଣା? ଶାଶୁ ମା। ତ ଇହାଦେ ଆମେ ଇଟା କହେମା, ଇଟା ଛଡ଼ା ଛଡ଼ା ନାଇଁ ନ, ଇଟା ମଝିକା ଖାଲି ହାଇଫେନ୍ ଭଲିଆ, ଇଟା ମାଇନସ୍ ଚିହ୍ନ ଭଲିଆ, ଇଟା ଏନ୍ତା ଅଛି ଇଟା। ଆଉ ଟିକେ ଭଲ୍ କରି ଲେଖି ଦଉଛେଁ, ମଦର ଇନ୍ ଲଜ୍। ତାରପରେ ବ୍ରଦର, ସବୁ ଶାଶୁଘର ବାଲା ୱାର୍ଡ। ବ୍ରଦର ଇନ୍ ଲ କାଣା? ସିଷ୍ଟର ଇନ୍ ଲ। ତାରପରେ ଫାଦର ଇନ୍ ଲ। ହେଲା, ତ ଇଟା ମାନେ ସବୁ ଆମେ ଇ ପ୍ରକାର ଯେତ୍କି ନାଉନ୍‌କେ ଆମେ କାଣା କହେମା? ଇମାନଙ୍କର ନିଜସ୍ୱ ଗୁଟେ ଗୁଟେ ୱାର୍ଡର ଅର୍ଥ ଅଛି। ହେଲା, ଗୁଟେ ଗୁଟେ ୱାର୍ଡର ଅର୍ଥ ଅଛି, ବଟ୍ ଆମେ ସେପାରେଟଲି ତାର ମିନିଂ ଯେତେବେଲେ ଆମେ ଗୁଟେ ଜିନିଷ୍ କମ୍ପାକ୍ଟ କରିଦଉଛୁଁ, ଗୁଟେ ଜାଗାନ ସେଟାକେ ତିନିଟାକେ ଗୁଟେ ହିସାବେ ପ୍ରୟୋଗ କରୁଛୁଁ, ତ ତାର ମିନିଂଟା ଅଲଗା ହେଇଯାଉଛି। ହେଲା, ତ ଇମାନଙ୍କର ସିଙ୍ଗୁଲାର ଆଉ ପ୍ଲୁରାଲ କର୍ମା, ଇଟା ଆମର ଲାଷ୍ଟ ହେଲା। ତ ଇଟା ଆମର ସିଙ୍ଗୁଲାର ଆଉ ପ୍ଲୁରାଲ କର୍ମା, ଠିକ୍ ଅଛେ। ଯେତେବେଲେ ଆମେ ମାନେ ଗୁଟେ ଲେଖମା, ଇନ କାଣା ଲେଖମା? ମଦର ଇନ୍ ଲ, ଏନ୍ତା ଆମେ ଲେଖନା। ତ ଇ ଭିତରେ ମେନ୍ ୱାର୍ଡଟା କାଣା ଏ? ମଦର। ହେଲା, ମଦର ବେଲେ ଶାଶୁ ମା, ପୁରା ଏଟା ତ ନି ବଦଲିବାର ନି, ଲେକିନ୍ ତ ଇତାର ମେନ୍ ୱାର୍ଡଟା କାଣା ଏ? ମଦର। ତ ଇ ମଦରରେ ଆମେ କାଣା କର୍ମା? ଏସ୍ ଏଡ୍ କର୍ମା। କାଣା କର୍ମା? ମଦରରେ ଆମେ ଏସ୍ ଏଡ୍ କର୍ମା। ତ ଇତାର ପ୍ଲୁରାଲଟା କାଣା ହେଇଯିବା? Mothers in law. ସେନ୍ତା ଫାଦରରେ କାଣା ହେଇଯିବା? ତମେ ଏବେ ଜାନିପାରବ। ଫାଦର ଇନ୍ ଲ ଅଛେ ବେଲେ ଆମେ ମେନ୍ ୱାର୍ଡ କାଣା? ଫାଦର। ତ କାଣା ହେଇଯିବା? Fathers in law. ତ ଇଟା ଆମର କାଣା ହେଲା? ପ୍ଲୁରାଲ ନାଉନ୍। କାହାରଟା? କମ୍ପାଉଣ୍ଡ ନାଉନ୍‌ର। ହେଲା, ତାରପରେ ଇଟା ତ ଏନ୍ତା ବାଲା ଗଲା। ଫିର୍ ଆଉ ଦୁଇଟା ଏକ୍ଜାମ୍ପଲ୍ ଦେଖ, ଅଡ୍‌ଟା ଏନ୍ତା ଖାଲି ଫାଲି ଇ ମଦର ଇନ୍ ଲ କି ଏନ୍ତା ମୁଇଁ କାଣା କହେନି କି ଦୁଇଟା ୱାର୍ଡ, ଗୁଟେ ନ କି ତିନିଟା ୱାର୍ଡ, ଦୁଇରୁ ଅଧିକା ଯେନ୍ ୱାର୍ଡ ଯେନ୍ଟା ମାନେ ଅଛନ୍, ସେମାନେ ଗୁଟେ ଅଲଗା ମିନିଂ ଦେସନ୍ ଯେତେବେଲେ ଗୁଟେ ହିସାବେ ଯୁଡ଼ି ଯାଏସନ୍। ହେଲା, ଗୁଟେ ହିସାବେ ଯୁଡ଼ି ଯାଏସନ୍ ବେଲେ ସେମାନେ ଅଲଗା ମିନିଂ ଦେସନ୍। ତ ତ ଖାଲି ଇଟା ମଦର ଇନ୍ ଲ, ସିଷ୍ଟର ଇନ୍ ଲ, ଏନ୍ତା ଖାଲି ଶବ୍ଦ ଅଛେ ବୋଲି ନାଇଁ, ଆଉ ବି ବହୁତ ପ୍ରକାର ଶବ୍ଦ ଅଛେ। ଯେନ୍ତା କି ଦେଖ, ଆମେ କହେନା ଆଟର୍ନି ଜେନେରାଲ। କାଣା? Attorney general. Attorney general ଜଣେକେ ଇଟା ଆଟର୍ନି ଜେନେରାଲ ବୋଲି ବୁଝାଲା। ଯଦି ଆମେ ଇଟାକେ ପ୍ଲୁରାଲ କରବାର ଅଛି, ତ ଫିର୍ ଆମେ କାଣା କର୍ମା? ମେନ୍ ୱାର୍ଡ ଆମର ଆଟର୍ନି ଏ, ହେଲା, ତ ଆମେ ଇଟାକେ ପ୍ଲୁରାଲ କର୍ମା। କାଣା କର୍ମା? ଆଟର୍ନିଜ୍, ହେଲା, ଆଟର୍ନିଜ୍ ଜେନେରାଲ। ଇନ ଗୁଟେ ଜିନିଷଟେ ଆମକେ ଦେଖବାର ଅଛି କି ଆମେ ଯଦି ଖାଲି ଇଟା ଆଟର୍ନି ଯଦି ଏନ୍ତା କର୍ତା ବୋଲେ ଇତାର ରୁଲ୍ସ ହିସାବେ ଦେଖବ ବୋଲେ ଇଟା Y ଅଛି, ଆଉ ଇତାର ଆଗଡ଼େ ଯଦି କାଣା ଅଛି, ଇଟା ଭାୱେଲ ଅଛି ବୋଲେ ଇଟା I କାଣା ହେବା? IES ହେବାର କଥା। IES ହେବାର କଥା। ତ ଇଟା ଆଟର୍ନି ଜେନେରାଲ। ଦେନ୍ ଆଉ ଗୁଟେ ୱାର୍ଡ ଅଛି କାଣା? ପାସର ବାୟ, ହେଲା, ପାସର ବାୟ। ତ ଇ ପାସରଟା ଇଟା ମେନ୍ ଏ, ବାୟ ଗୁଟେ ପ୍ରିପୋଜିସନ୍ ଏ। ତ ଇଟା ମିଶିକରି ଗୁଟେ ନାଉନ୍ ବନୁଛନ୍ ଇମାନେ, ହେଲା, ନାଉନ୍ର ଅର୍ଥ ଦଉଛି ପାସର୍ସ ବାୟ। ତାର ବହୁବଚନଟା କାଣା? ପାସର୍ସ ବାୟ। ଯଦି ଗୁଟେ ବୁଝାଲା ବେଲେ ପାସର ବାୟ, ବହୁତଟେ ବୁଝାଲା ବେଲେ ପାସର୍ସ ବାୟ। ତ ଇଟା ଆମର ଥିଲା କାଣା ଆଜିର୍, ସିଙ୍ଗୁଲାର ନାଉନ୍‌କେ କେନ୍ତା କରି ଆମେ ପ୍ଲୁରାଲ କରବାର୍ ସବୁ ରୁଲ୍ସ ଗୁଡ଼ାକ। ଠିକ୍ ଅଛେ। ତ ଇଟା ମାନେ ଏକ୍ଜାମ୍ପଲ୍ କେତେଟା ଥିଲା, ଏଟା ପୁରା ଏକଦମ ଏତ୍କି ୱାର୍ଡ, କାରଣ ପୁରା ଏତେ ବଡ଼ ଇଂରାଜୀ ଭାଷାରେ ବହୁତ ସାରା ୱାର୍ଡ ଅଛି। ତ ଇଟା ହେଲା ଏନ୍ତା ଟାଇପ୍ସ। ତ ନିଜେ ତମେ କାଣା କରବ, ଏନ୍ତା ଏନ୍ତା ଟାଇପ୍ସର ଫିର୍ ଇ ପ୍ରକାରେ ରୁଲ୍ ଆପ୍ଲାଏ କରି କରି ତାର୍ ପ୍ଲୁରାଲ ନାଉନ୍ କରିପାରବ। ଓକେ, ସୋ ଯଦି ଭିଡ଼ିଓକେ ଭଲ୍ ଲାଗ୍ବା ତ ଲାଇକ୍ କରବେ, ସେୟାର କରୁନ୍, ବାକି ଲୋକକେ ହେଲ୍ପଫୁଲ୍ ହେବା, ଆଉ ସବସ୍କ୍ରାଇବ୍ କରବେ, ଯାହାର ଦ୍ୱାରା ମୋର୍ ନେକ୍ସଟ ଭିଡ଼ିଓ ଯେତେବେଲେ ମୁଇଁ, ବେଲ୍ ଆଇକନ୍ ବି ପ୍ରେସ୍ କରିଦେଇଥିବେ, ଯାହାର ଦ୍ୱାରା ମୁଇଁ ଯେତେବେଲେ ନେକ୍ସଟ ଭିଡ଼ିଓ ଇଏ କରମି, ସେତେବେଲେ ନୋଟିଫିକେସନ୍ ଯିବା କି ଭିଡ଼ିଓଟା ଅପଲୋଡ଼ ହେଇଛି ବୋଲିକରି, ଆଣ୍ଡ ଦେନ୍ ତମେ ସବେ କାଣା ଦେଖିପାରବ। ଠିକ୍ ଅଛେ, bye bye, take care, see you.